ହ୍ୟାଲୋ ଏଭ୍ରିୱାନ୍, ଜୟ ମା ସମଲେଇ, ଜୟ ଜଗନ୍ନାଥ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆ ଥିବେ। ମୁଇଁ ବି ବହୁତ ବଢ଼ିଆ ଅଛେଁ। ତ ଫ୍ରେଣ୍ଡସ୍, ଆଜିକା ବ୍ଲଗ୍‌ଟା ବହୁତ ଇଣ୍ଟରେଷ୍ଟିଂ ବ୍ଲଗ୍‌ଟା, ଆଉ ବହୁତ ଜିନିଷ୍ ମୁଇଁ ଆପଣମାନଙ୍କର ସାଙ୍ଗେ ଆଜକା ଇ ଘରକେ ନେଇକରି ସେୟାର କରମି। ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ। ଯେନ୍‌ମାନେ ଚ୍ୟାନେଲ୍‌ରେ ନୂଆ ଅଛନ୍, ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରିନେବେ ଆଉ ବେଲ୍ ଆଇକନ୍‌କେ ପ୍ରେସ୍ କରିବେ, ଯେନ୍ଟାକି ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କୁ ମିଲିଯିବା। ତ ନେକ୍ସଟ ଭିଡ଼ିଓରେ ତ ମୁଇଁ ଆପଣମାନଙ୍କୁ କହିଥିଲି କି ଆପଣମାନେ ଟିକେ ମତେ ବତାବେ କି କେନ୍ତା କାଣା କରିହେବା, ଆଉ ଛୁଆର ଏଜୁକେସନ୍‌କେ ନେଇକରି ଇହାଦେ ବହୁତ ବଡ଼୍ ଡିସିଜନ୍ ନିଆ ହଉଛେ। ମାନେ ତିନି ଜଣ, ଆମେ ସମସ୍ତେ ଚାରି ଜଣ ଅଲଗା ଅଲଗା ରହୁଛୁଁ। ତ ସେଥିର୍ଲାଗି ମୁଇଁ ଆପଣମାନଙ୍କୁ ପଚରେଇ ବି ଥିଲି। ବହୁତ ଲୋକର୍ ବଢ଼ିଆ ବଢ଼ିଆ କମେଣ୍ଟ ଥିଲା କି ନାଇଁ, ସାଙ୍ଗେ ରହିକରି ଛୁଆକେ ପଢ଼, ଏନ୍ତା ବୋଲିକରି। ତ ସମସ୍ତଙ୍କୁ ଆମେ ବି ସେମ୍ ହେଇ କଥା ଭାବଲୁଁ କି କେନ୍ତା କାଣା କରିହେବା ବୋଲିକରି। ବେଲେ ଲାଷ୍ଟକେ ଭାବଲୁଁ ଯଦି ବି ଦେଖୁନ୍, ନେକ୍ସଟ ଭିଡ଼ିଓଟା ଆପଣମାନେ ଦେଖିନେଲେ ଜାନବେ କି ଆକ୍ଚୁଆଲି ପ୍ରୋବ୍ଲେମଟା କାଣା ହଉଥିଲା ଯେ। ଆଉ ଇ ଘରକେ ଆସବାରଟା କିନି ଆମର୍ 4 ବରସ୍ ହେଇଗଲାନ। ଆମେ ଲକଡାଉନରେ ଆସିଥିଲୁ 2020ର ଲାଷ୍ଟ ଆଡ଼େ, 21ର ଫାଷ୍ଟ ଆଡ଼େ, 21, 22, 23, 24, ପୁରା ହଁ, 4 ବରସ୍‌ଟେ ହେଇଗଲାନ। ଆଉ ଘରକେ ଖାଲି କିଛି ଧରିକରି ନା ଆସିଥେଇ, ବହୁତ କମ୍ ଜିନିଷ୍ ଧରିକରି ଆସିଥିଲୁ। ଆଉ ଏଇଟା ମାନେ ମୁଇଁ ମଝି ଘିନଲି, ଆପଣମାନେ ସେ ମାନସୀ ରାକେଶ ସମ୍ବଲପୁରୀ ବ୍ଲଗ୍ ଆରଟା ଯେନ୍ ଲାଖେ ସବସ୍କ୍ରାଇବର୍ ଥିଲା, ହେ ଚ୍ୟାନେଲ୍ ତ ଡିଲିଟ୍ ହେଇଗଲା। ଯଦି ହେ ଚ୍ୟାନେଲ୍ ମାନେ ଆପଣମାନେ ଦେଖିଥିବେ ବେଲେ ଜାନିଥିବେ କି ଇ ସାମାନ ମୁଇଁ ମଝିରେ ନେଇଛେଁ। କେନ୍ ମାସେ, ଅକ୍ଟୋବର କି ନଭେମ୍ବରରେ ଏନ୍ତା ନେଇଛେଁ। ବାକି ମୁଇଁ ଭାବଲି ଆକ୍ଚୁଆଲି ଜହ ଟିକେ ଜିନିଷ୍ ନାଇଁ ହେଲେ ବି ଚଲି ନାଇଁ ହୁଏ ବୋଲି ଭାବଲି। ବାକି ରେଣ୍ଟେଡ୍ ହାଉସ୍‌ରେ ବି ଏତେ ଜିନିଷ୍ ନେବାରଟା ଭଲ୍ ନୁହେଁସେ। ବାକି ଦେଖୁନ୍, ଆମେ ନାଇଁ ଜାନି କି ଆମର୍ ଲାଇଫ୍ କେତେ ଦିନ୍ ଅଛେ କି କାଣା, କେଭେ ସେ ରେଣ୍ଟେଡ୍ ହାଉସ୍‌ନୁ ନିଜର୍ ହାଉସ୍‌କେ ଯିବେ, କେନ୍ ଜାଗାକେ ଯିବେ, କାଣା ଯିବେ। ତ ହେଥିର୍ ଲାଗି ଭଲେ ହିଁ ପଏସା ଟିକେ ଖର୍ଚ୍ଚା ପଛେ ହଉ, କିନ୍ତୁ ଯେନ୍ ଜାଗାରେ ରହେମା ସେ ଜାଗାକେ ଯଦି ଆମର୍ ରହେବାର୍ ଲାୟକ୍‌ର ବନାମା ବେଲେ ଯାଇକିରି ସେ ଜିନିଷ୍‌ଟା ବହୁତ୍ ଭଲ୍ ଲାଗ୍‌ସି। ତ ଇ ଘରକେ ନା ମୁଇଁ ବହୁତ୍ ବଢ଼ିଆ କରି, ମାନେ ଯେତେ ମୋର୍ ବଜେଟ୍ ଥିଲା ସେ ହିସାବରେ ମୁଇଁ ସଜେଇଥିଲି। ଆଉ ଦେଖୁନ୍, ଇହାଦେ ସବୁକେ ବାହାର୍ କରି କରି ରଖାରଖି କରୁଛେଁ। ଆଉ ସେଥିର୍ ଲାଗି ଲୋକ୍ କହେସନ୍ ରେଣ୍ଟେଡ୍ ଆପାର୍ଟମେଣ୍ଟରେ କିଛି ନାଇଁ ଘିନ କି କିଛି ଇଏ ନାଇଁ କର। ବାକି ଦେଖୁନ୍, ଲାଇଫ୍ ଆଜକାଲ୍ ନା ବହୁତ୍ ଛୋଟ୍ ହେଇଗଲାନ। ଛୋଟ୍ ମୋଟ୍ ଜିନିଷ୍‌ର ସଉକ୍ ମାନେ ସେଟା ଥିଲେ କିନି ସେଟା ଯଦି ବି କରି ନାଇଁ ପାରବେ ବେଲେ ଲାଇଫ୍‌ର ମଜା ହିଁ କିଛି ନୁହେଁସେ। ତ ପହେଲା ଦେଖୁନ୍, ମୁଇଁ ଷ୍ଟାର୍ଟିଂ କଲି ଘର୍ ଘୁରା, ତ ସିଆଡ଼େ ହଜବେଣ୍ଡ ଦେଖାଦୁଖି କରୁଛନ୍ ଦୁରିଆରେ। ଇଥର ଆମେ ପୁରା ସିଧା କଟକରେ ହିଁ ରହେମୁ ହେନ୍ତା ଭାବୁଛୁଁ। ତ ଏଇଟା କାଣା କି ଦେଖୁନ୍, ଇ ଯେନ୍ ଫ୍ରେମ୍, ଫଟୋ ଫ୍ରେମ୍, ଇଟା ସବୁ ଜିନିଷ୍‌କେ ମୁଇଁ ନିଜେ ଆଘୁନୁ, ସେ ସିଆଡ଼େ ଅଛନ୍। ଆଉ ଇଟା ସାବିତ୍ରୀ ବ୍ରତ ଆର ଦିନଟେ। ତ ଇ ଜିନିଷ୍‌କେ ମୁଇଁ କିନି, ଫଟୋ ଫ୍ରେମ୍ ଯାହା ଅଛେ, ଇଟାକେ ସବୁ ମୁଇଁ ମୋର୍ ନିଜର୍ ହିସାବରେ ଭରିଦେମି ବୋଲିକରି ଇହାଦେ କରୁଛେଁ। ଆଉ ଘର୍ ସିଫ୍ଟ କରବାରଟା ନା ବହୁତ୍ ବଡ଼୍ କଥା ଏ। ଏକ୍ଚୁଆଲି କିନି ମୁଇଁ ହଜବେଣ୍ଡ ଯେନ୍ ରଡ଼ୁଥିଲି ଷ୍ଟାର୍ଟିଂନୁ, ସିଫ୍ଟ କରବାଟା, ସେ ଶ୍ରୁତିକେ ଛୋଟ୍ ହେଇଥିଲା ନା, ଛୋଟ୍ ହେଇକରି ଧରବାରଟା ବହୁତ୍ ମୁସ୍କିଲ୍ ହେଇଯାଇଥିଲା। ତ ବାକି ଏଜ୍ ନାଇଁ ହେଲେ କେଲ୍ ଯେଭେ ହେଲେ ଛାଡ଼ବାର୍ ପଡ଼ବା। କେଁ ହେଲା ଯେ ଦେଖୁନ୍, ସେନୁ କାମ୍ କିଛି ନାଇନ, ବେକାର୍ ଆମେ ଅଲଗା ଅଲଗା ରହୁଥିଲୁ। ସେ ଆସୁଥିଲେ, ଯାଉଥିଲେ, ସେନ ରେଣ୍ଟ ଦଉଥିଲେ, ଫେର୍ ହଇରାଣକେ ହଇରାଣଟେ। ତାପରେ 3 ନମ୍ବର୍ କଥା, ଛୁଆ ଆମର୍ ପଢ଼ବା, ସେଟା ବି ବହୁତ୍ ବଡ଼୍ କଥା ଏ। ନିଜର୍ ଲାଇଫ୍‌କେ ଛାଡ଼ିକରି ଇହାଦେ ଛୁଆମାନଙ୍କର୍ ଲାଇଫ୍‌କେ ଦେଖବାର୍ ବହୁତ୍ ଜରୁରୀ ଏ। ତ ଏଇଟା ମାନେ ଯେତେ ପେଟି ଅଛି ନା, ମୁଇଁ ଇଟା ପ୍ୟାକିଂ କରୁଛେଁ। ତ ଦେଖୁନ୍, ଏନ୍ତା ହିସାବେ ପ୍ୟାକିଂ କରିଛେଁ। ବାକି ପ୍ୟାକିଂଟା ମୋର୍ କିଛି କାମ୍ ନାଇଁ ଦେଲା। ଆଗ୍‌କେ ଆପଣମାନେ ଭିଡ଼ିଓରେ ଦେଖିବେ କି କାଣା ପ୍ରୋବ୍ଲେମ୍ ହେଲା ଯେ। ଏନ୍ତା କରି ଇଟା କିଛିଟା ରଖିଦେଇଛେଁ। ଆଉ ଆଜି ନା ମୌସମଟା ବହୁତ୍, ଦେଖୁନ୍, ବହୁତ୍ ବଢ଼ିଆ ହେଇଛେ, ୟେଲୋ ୟେଲୋ। ଆଉ ଇ ଜାଗା ନା ବହୁତ୍ ମନେ ପଡ଼ବା, ମାନେ ମୋର୍ ଭିଡ଼ିଓ ଦେଖୁଥିବେ ବେଲେ ଇ ସିନ୍‌କେ ଆପଣମାନେ ଜରୁର୍ ଦେଖିଥିବେ। ବେଲେ କାମ୍ କରି କରି ନା ଏତେ ହଇରାଣ ଲାଗଲା। ସୌମ୍ୟା, ଶ୍ରୁତି ବି ବହୁତ୍ ସପୋର୍ଟ କରୁଥାନ୍ ମତେ। ତ ସେଥିର୍ ଲାଗି ତାକର୍ ମନ୍ ପସନ୍ଦର ଖାନା ଟିକେ ରାତି ବନାମି ବୋଲି ଭାବଲି। ଆଉ ଇଟା ଦେଖୁନ୍, ପାଉ ଆନିଥିଲି ମୁଇଁ, ତ ପାଉ ଭାଜି ଇଟା ବନଉଛେଁ, ଛୁଆମାନଙ୍କର୍ ଲାଗି ବି ବନେଇଛେଁ, ମୋର୍ ଲାଗି ବି ବନେଇଛେଁ। ତ ବହୁତ୍ ଟେଷ୍ଟି ଥିଲା। ଆଉ ପାଉ ଆପଣମାନଙ୍କୁ ତ ରେସିପି ନାଇଁ ଦେଇ, ସବୁ ଜିନିଷ୍ ମାନେ ମୁଇଁ ଭରାଭରି କରି ସାରିଲିନ। ତ ଏଇଟା ସୌମ୍ୟା ଖାଇକରି ଆମର ବହୁତ ଖୁସି ହେଇଯାଇଛେ, ମା ପାଓ ଭାଜି ବନେଇ ଦେଇଛ ବୋଲିକରି। ତ ଇଟା ଆରାମସେ ମୁଇଁ ପିଆଜ୍ ଟିକେ ଇଟା ଦେଇଛେଁ, ଇଟା ଖାଇନେମି। ଆଉ ରାତି କିଛି ନାଇଁ ଖାଏମି ବୋଲିକରି ଭାବୁଛେଁ। ଡାଇରେକ୍ଟ ନେକ୍ସଟ ଦିନ ଯେନ୍ଟା ବି ବନାବୁନି କର୍ମି। ତ ଇଟା ନେକ୍ସଟ ଦିନ ଏ ଫ୍ରେଣ୍ଡସ୍, ବେଲା ଟାଇମ୍ ଏ। ଆଉ ଆପଣମାନେ ଯେନ୍ ଜହ୍ନି ରେସିପିକେ ପସନ୍ଦ କଲେ, ସେଥିର୍ ଲାଗି thank you. ଆଉ ଛୋଟ୍ ଛୋଟ୍ ଭିଡ଼ିଓରେ ଆପଣମାନେ ଦେଖୁଥିବେ ଛୋଟ୍ ଛୋଟ୍ ରେସିପି ମାନେ ବହୁତ ଟେଷ୍ଟି ଲାଗ୍ସି, ବହୁତ କମ୍ ଜିନିଷ୍ ଲାଗ୍ସି, ବାକି ସେଥିକିନି ଟିକେ ଟାଇମ୍ ଦେଲେ ବହୁତ ଟେଷ୍ଟି ଲାଗ୍ସି। ଆଉ ମତେ ଖାନା ଗୁଟେ ଏନ୍ତା ଜିନିଷ୍ ଏ, ମତେ ଅଲଗା ଲୋକଟା ଟିକେ ଭଲ୍ ନା ଲାଗେ, ନିଜର୍ ହିସାବରେ ମୁଇଁ ଟିକେ କରି କରି ଖାଏସି। ତ ଇଟା ଇହାଦେ ଦେଖୁନ୍ ଗୁଟେ ମୁଇଁ ବନଉଛେଁ, ଇଟା ବାଇଗନ୍ ଆଉ ଆଲୁ, ସିଝା ଆଲୁ ଆଉ ତାର୍ ସାଙ୍ଗେ ଟମାଟୋ ବେସର କରିକରି ଇଟା ଗୁଟେ ମୁଇଁ ତରକାରୀ ବନଉଛେଁ। ଏଥି ମଷ୍ଟାର୍ଡ଼ ପେଷ୍ଟ ଗୁଟେ ବେସର ଦଉଛେଁ 1 ଚାମଚ, ଆଉ ଏନ୍ତା କରି ବନେଇ ଦେଖ, ବହୁତ ଟେଷ୍ଟି ଲାଗୁଥିଲା ଇଟା। ଇଟା ତ ମୁଇଁ ଆପଣମାନଙ୍କୁ ରେସିପିଟି ନେକ୍ସଟ ଭିଡ଼ିଓରେ ସେୟାର ଜରୁର କର୍ମି, କାଏଁଥିଲେ ଇଟା ବହୁତ ହି ଟେଷ୍ଟି ଥିଲା। ତ ଦେଖୁନ୍, ଇନୁ ଇହାଦେ ବାଇଗନ୍ ଦେଇଦେଲି, ଆଉ ଇନୁ ସିଝା ଆଲୁକେ ଇଟା ବାଇଗନ୍କେ ଟିକେ କଷିକରି ଇଟା କର୍ମା। ତ କଢ଼େଇ ଫଢ଼େଇ ଯେତେ ଅଛେ ସବୁ ମୁଇଁ ଭରିଛେଁ, ବାକି କାହା କାହାକେ କହେମୁ, କାଣା କହେମୁ, ଇଟା କିଛି ଡିସିଜନ୍ ନାଇଁ ହେବାର୍ ତେଲ୍। ଆଉ ଯେତେ ମାନେ ଯେନ୍ଟାକି ଛାଡ଼ିକରି ଯେଇ ହେଲା ଭଲିଆ ଲାଗୁଛେ, ସେ ଜିନିଷ୍ଟାକେ ମୁଇଁ ଭରି ଦେଉଛେଁ, କାଏଁଥିର୍ ଲାଗି ବୋଇଲେ ସେଟା ମୁଇଁ ସଜେଇଥିଲି ନା, ତ ସେଟାକେ ବି ମୁଇଁ ଛାଡ଼ି ନା ପାରେ। ତ ସେଥିର୍ ଲାଗି ସେଟା ମାନେ ମୁଇଁ ଅଲଗେ ଅଲଗେ କରି ରଖିକରି ସବୁକେ ବାହାରେ ରଖି ଦଉଛେଁ, ଆର୍ ଟିକେ ଟିକେ ରନ୍ଧା ରନ୍ଧି କରୁଛେଁ। ଆଉ ପେଟି ମାନେ ସବୁ ଖାଲି କରି କରି ଫେନ୍ ମାନେ ଉପରଟା ଖୁଲା ନୁହେଁ ହେତେଲ୍ ଫେନ୍ ମାନେ ଖୁଲା ହେବା। ଏନ୍ତା କରି କରି ସବୁ ଜିନିଷ୍କେ କଲା ବେଲ୍କେ ନା ବହୁତ ଟାଇମ୍ ହେଇଯାଉଛେ। ତ ସେଥିର୍ ଲାଗି ଯେନ୍ଟା ଟିକେ ଟିକେ ହଉଛେ, ସେଟା ମୁଇଁ ଦେଲ୍ ଆଜକା ନାଇଁ ବନେଇ, ବେସର୍ ଆଲୁ ବାଇଗନ୍ର ତରକାରୀ, ଆଉ ତାର୍ ସାଙ୍ଗେ ଅମୃତଭଣ୍ଡା ଭଜା ଟିକେ ଆଉ ପିଆଜ୍ ଏତ୍କି କରିଦେଲି। ଶ୍ରୁତିକେ ଖୁଏଇ ଦେଇଛେଁ। ଆଉ ସୌମ୍ୟା ଖାଏବା, ସୌମ୍ୟା ତଲ୍କେ ଖେଲି ଯାଇଛେ। ଆଉ ଟିକେ ଟିକେ ଯାଉଛେ ବୋଲିକରି କିନି ସେଟା ବି ବହୁତ ବଢ଼ିଆ ମ୍ୟାନେଜ୍ ହେଇଯାଉଛେ କି କାମ୍। ଆଉ ଦେଖୁନ୍, ଇ ସାଇଡ଼୍ରେ ଯେନ୍ ଗମଲା ବାଲକୋନିନୁ ଯେନ୍ ଗମଲା ମାନେ ରଖିଥିଲି, ସେଟାକେ ବି ମୁଇଁ ବାହାର୍ କରିଦେଇଛେଁ। ଆଉ ଇଟା ଆର ଦିନର୍ ସଖାଲ୍ ସଖାଲ୍ ଫେର୍, ମାନେ କେତେ ଦିନ୍ ଲାଗଲାନ, ଆଉ ବାଲକୋନିଟା ବି ମୁଇଁ ପୁରା ଧୁଇ ଧୁଆ କରି ପୁଛି ଦେଇଛେଁ। ଆଉ ଇଟା ଦେଖୁନ୍, ପୁରା ଇ ଏତ୍କି ମୁଇଁ ନିଜେ ପ୍ୟାକିଂ କରିଛେଁ। ଆଉ ଇ ଏସିର କଭର୍ ଇଟା ମାନେ ଯେନ୍ ଥିଲା, ଇଟା ମାନେ ହଜବେଣ୍ଡ ଆସିଥିଲେ ବେଲେ ଉତରେଇ ଦେଇଥିଲେ। ଆଉ ହଜବେଣ୍ଡ ତ ସାବିତ୍ରୀ ବ୍ରତ ଆର ଦିନର୍ ସଖାଲେ ପଲାଲେ। ତ ଇଟା ମୁଇଁ ନିଜେ ନିଜେ ମୋର୍ ହିସାବେ ଯେତେ ଯେତେ ଜିନିଷ୍ ମାନେ ପାରୁଛେଁ, ସେ ଜିନିଷ୍ଟା ପ୍ୟାକିଂ କରତେଲ୍ କରୁଛେଁ। ଆଉ କିଚେନ୍ଟା ନା ଇନିର୍ ମତେ ବହୁତ ବଢ଼ିଆ ଲାଗୁଥିଲା। ଆଉ ଦେଖୁନ୍, ସୋଫାର ଯେନ୍ ତକିଆ ମାନେ ଅଛେ, ଇଟା ବି ଗୁଟେ ପେଟିରେ ଭରିଦେମି ବୋଲିକରି ଇଟା ଇଏ କରିଛେଁ। ଇଟା ସଖାଲର୍ 6ନୁ 6:30 ବଜେ ଭିତରେ ଛୁଆମାନେ ଶୁଇଛନ୍ ବେଲ୍କେ ସେ ଟାଇମ୍କେ ମୁଇଁ ମୋର୍ କାମ୍ଟା କରିନେସି ବୋଲିକରି ଏନ୍ତା ତାର୍ ମାନେ କିଛି କିଛି ଜିନିଷ୍ ଇହାଦେ ଧୀରେ ଧୀରେ ଚାଲୁଛେ। ଆର୍ ଗାଧି କରି ଇହାଦେ ଆସିଛେଁ, ଆଉ ଇଟା ମୁଇଁ ରଖ୍ତେଲ୍ ରଖୁଛେଁ, କଟନ୍ ଶାଢ଼ୀ ଗୁଟେ ଢାପି ଦେଇଛେଁ। ଆଉ ଘରେ ଥିବେ ବେଲେ ଇ ଘରେ କିନି କେହି ବି ନାଇଁ ଥାଇ। ଯେତେବେଲେ ତାର୍ ମାନେ ହଜବେଣ୍ଡ ଇଆଡ଼େ ସିଆଡ଼େ ମିଟିଂ ବି ଯାନ୍, ଆମେ ଯେତେବେଲେ ସାଙ୍ଗେ ବି ରହୁଥିଲୁ, ମାନେ ତଲେ ଯେନ୍ ରହେସନ୍, ତଲେ ଦୁଇ ଘର୍ ରହେସନ୍, ତ ସେନୁ କେହି ବି ନାଇଁ ଥାଇ। ଆଉ ପୁରା ପ୍ରେଗନେନ୍ସି ଟାଇମ୍ରେ ବି ମୁଇଁ ଘରେ ପୁରା ଏକ୍ଲା ରହିଛେଁ, ପୁରା ଏକ୍ଲା। କିନ୍ତୁ କେଭେ ଇ ଘରେ ଡର୍ଟେ ନାଇଁ କି କିଛି ନାଇଁ, ମାନେ ବହୁତ ମାନେ ଘରଟା ବହୁତ ଭଲ୍ ଥିଲା ଆଉ ବାସ୍ତୁ ହିସାବେ ବି ବହୁତ ବଢ଼ିଆ ଥିଲା। ତାପରେ ଦେଖୁନ୍, ସୁବିଧା ସବୁ ଘର୍ ଭିତରେ, ଗୁଟେ ଟାଇଟ୍ ଲକ୍ କରବେ ବେଲେ ପୁରା ଘର୍ ଭିତରେ ସବୁ ସୁବିଧା ଥିଲା। ବାଥରୁମ୍ ଦୁଇଟା ସବୁ, ମହାପ୍ରଭୁ ଘର୍, ଇ ସବୁ ଜିନିଷ୍ ସୁବିଧା ଥିଲା। ବେଲେ ହେଇ ଜିନିଷ୍ ଏ, ଛୁଆର ପଢ଼ାର୍ ଲାଗି କିନି ସିଫ୍ଟ କରବାର୍ କେ ପଡୁଛେ। ନାଇଁ ହେଲେ ଦେଖୁନ୍, ଯେନ୍ ଇ ଆମର୍ ହେନୁ ବି ଯଦି ମୁଇଁ ଛୁଆକେ ପଢ଼ାମି ବେଲେ ହଜବେଣ୍ଡ ଆସନ୍ ନି, ଅଯଥା ବେକାର୍ ରେଣ୍ଟ ଦିଆହେବା ଆଉ ହଇରାଣ ହେଇଯିମି। ତ ସେନ୍ତା ଭାବିକରି ସବୁକେ ଡିସିଜନ୍, ଘରଟା ସୁନ୍ଦର୍ ହେଲେ ବି ରେଣ୍ଟଟା ରେଣ୍ଟ ଏ, ଆଉ ସେନ୍ତାକେ ଲଗାବ୍ ରଖଲେ ଇ ଲୋକ୍ ହିଁ ଦୁଃଖ୍ ପାଏମା, ଅଲଗା କିଛି ନୁହେଁସେ। ହେଇ ଜିନିଷ୍କେ ପୁରା ଯେତେ ଜଲ୍ଦି ଭାବିକରି ଇଏ କର୍ମି, ସେତେ ଜଲ୍ଦି ମୋର୍ ଲାଗି ଇଏ ହେବା। ଫାଇନାଲି ମୁଇଁ ଡିସିଜନ୍ଟା ନେଲି। ଆଉ ଏଇଟା ଦେଖୁନ୍, ବିରି ଚାଉଲ୍ ମୁଇଁ ପରଦିନ ବତୁରେଇଥିଲି, ତ ଫ୍ରିଜରେ ରଖିଦେଇଥିଲି, ସେଟା ଅଧା କରିଥିଲି ଆଉ ଅଧା ଇହାଦେ ରଖିଦେଇଛେଁ। ଆଉ ଛୁଆମାନଙ୍କର୍ ଲାଗି ଆକ୍ଚୁଆଲି ଟିକେ ଇହାଦେ କରିନେମି। ମତେ ଛୁଆମାନଙ୍କୁ ବଢ଼ିଆ ଗୁଲଗୁଲା ଲାଗୁଛେ, ମୁଇଁ କାମ୍ କରୁଛେଁ, ସେ ବିଚରେ ଏସିନୁ ବସିଛନ୍। ତ ଇହାଦେ ମୁଇଁ ଚାହା ଟିକେ ମୋର୍ ଲାଗି ବନଉଛେଁ, ଆଉ ମୁଇଁ ତ ଚକେଲ୍ ନାଇଁ ଖାଏଁ ବୋଲି ଭାବୁଛେଁ। ଆଜକା ମନ୍ ନାଇଁ ଲାଗବାର୍, ଆଉ ବିସ୍କୁଟ୍ ଟିକେ ନେଇଛେଁ ଆଉ ଚାହା ବିସ୍କୁଟ୍ ଖାଏସି। ଇହାଦେ ମୁଇଁ ମୋର୍ ବ୍ଲଗ୍ ଭିଡ଼ିଓ ଟିକେ ଏଡ଼ିଟ୍ କର୍ମି। ସବୁ ଦେଖୁନ୍, ଭିଡିଓଟା ବି ଭିଡିଓ ଟାଇମ୍‌କେ ଦିଆ ହଉଛେ, ତାର୍ ପରେ କାମ୍ ମାନେ ବି ହଉଛେ, ତ ସବୁ ଜିନିଷ୍ ହେଲା ବେଲକେ ନା ସବୁଆଡ଼ୁ ପ୍ରୋବ୍ଲେମ୍ ହେଇଯାଉଛେ। ତ ସେଥିର୍ଲାଗି ଡେଲି ଡେଲି ଭିଡିଓ ଆନ ବୋଲିକିରି କହେସନ୍। ତ ମୁଇଁ କିନି ପୁରା ସେଟେଲ୍ ହେଇଗଲେ ଚେଷ୍ଟା କର୍ମି କି ମୁଇଁ ସବୁଦିନ ଭିଡିଓ ଆନ୍ମି। ବାକି ସେଟେଲ୍ ଜବ୍ ତକ୍ ନାଇଁ ହେମି, ତବ୍ ତକ୍ ଭିଡିଓ ଆନି ନାଇଁ ପାରେ। ତ ଇହାଦେ ଦେଖୁନ୍, ଛୁଆମାନେ ଶୁଇଛନ୍ ବେଲକେ ମୁଇଁ ଚାହା ଟିକେ, ପୁରା ଯେତେ ହଇରାଣ, ପୁରା ଦେଖିପାରୁଥିବେ, ମୁଇଁ ପୁରା ଶୁଖି ଶୁଖା କରି କେନ୍ତା ଦିଶି ଗଲିନ। ତ ସେଥିର୍ଲାଗି ଭାବୁଛେଁ କି ଟିକେ ନିଜକେ ନିଜେ ଟିକେ ଧ୍ୟାନ୍ ଦେଇକରି ତାପରେ ରଖ୍ସି। ଆରୁ ଇଟା ଟିକେ ଭାବୁଥିଲି, କାଣା ଭାବୁଥିଲି, କାଣା କେନ୍ତା କାଣା ହେବା, ନୂଆ ଘର୍ କେନ୍ତା ହେଇଥିବା, ତାର୍ ପରେ ଇ ଘର୍ ଛାଡ଼ଲା ପରେ କାଣା ପ୍ରୋବ୍ଲେମ୍ ହେବା, ମାନେ କାଣା ସୁବିଧା ହେବା, ସବୁ ଜିନିଷ୍ ଭାବଲା ବେଲକେ ବହୁତ୍ ଟାଇମ୍ ଲାଗିଯାଉଛେ। ମାନେ ଛାଡ଼ୁନ୍, ଯାହା ବି ହେଲା। ତ ଇହାଦେ ଉଠିକରି ଛୁଆମାନଙ୍କର୍ ଲାଗି ଟିକେ ଚକେଲ୍ ଚୁକଲା ବନେଇଦେସି। ଆଉ ଆଜକା ସୌମ୍ୟା, ଚକେଲ୍ ବନେଇଥିଲି, ବାକି ଇନ ସୌମ୍ୟା ଥିଲେ ସବୁଦିନ କହେସି କି ଦହିବରା ଖାଏମି ବୋଲିକରି। ତ ଆଜକା ହେଇଯାଉଛେ ତାର୍ ଦହିବରା। ଆକ୍ଚୁଆଲି ଶେଷ୍ ଦିନ୍ ବୋଲି ମୁଇଁ ଭାବୁଥିଲି, ବାକି ଶେଷ୍ ଦିନ୍ ନୁହେଁ ସେ, କେନ୍ଥିର୍ ଲାଗି ମୁଇଁ ଆପଣମାନଙ୍କୁ ଆଗକେ ଭିଡିଓରେ ସେୟାର କରମି। ତ ଆପଣମାନେ ଯେନ୍ମାନେ ଚ୍ୟାନେଲ୍‌କେ ଦେଖୁଛନ୍, ପ୍ଲିଜ୍ ଟିକେ ଯେନ୍ମାନେ ନୂଆ ଅଛନ୍ ସବସ୍କ୍ରାଇବ୍ କରବେ ଆଉ ବେଲ୍ ଆଇକନ୍‌କେ ପ୍ରେସ୍ କରବେ। ଆଉ ସମସ୍ତେ ବହୁତ ବଢ଼ିଆ ସପୋର୍ଟ କରୁଛନ୍। ଆଉ ମୁଇଁ ପୁରୁଣା ଭିଡିଓ ମାନେ ଗୁଟେ ବି ନାଇଁ ଦିଏ, ସବୁ ନୂଆ ଆଉ ଫ୍ରେଶ୍ ବ୍ଲଗ୍ ମାନେ ଆପଣମାନେ ଜରୁର୍ ପାଇବେ। ଆଉ କିଛିଟା ଏନ୍ତା ସିଚୁଏସନ୍ ଥିଲା ନା, ତ ସେଥିର୍ଲାଗି ମୁଇଁ ପୁରୁଣା ଭିଡିଓ ଗୁଟେ ଅଧେ ଦେଇଦେଲି। ତ ଏଇଟା ଦେଖିପାରୁଥିବେ, ଦହିବରା ଘିନି ଆନଲା ଆଉ ମୁଇଁ ତରକାରୀ 10 ଟଙ୍କାର ଘିନି ଆନଲି। ଆଉ ଦୁଇ ଜଣ ଏଇଟା ଖାନା ପିନା କରିଦେଲୁ। ଦେଖୁନ୍, ଏତ୍କି ଜିନିଷ୍ ଇଟା ଥାକ୍ କରିକରି ଏଇ ଥାକ୍‌ନୁ ଆନିକରି ରଖ୍ଲିନ। ଆଉ ବେଲାକେ ଟିକେ ଛୁଆମାନେ ଇହାଦେ ମୁଇଁ ଜାଣା ଡିମାଣ୍ଡ କରୁଛନ୍, ସେଟା ବନେଇକରି ଦଉଛେଁ। କେନ୍ଥିର୍ ଲାଗି ବେଲେ କାମ୍ କରୁଛେଁ ବେଲେ ସେ ଭିତରେ ବି ମାନେ ବହୁତ୍ ଇଏଟା ହଉଛନ୍। ତ ଏଇଟା ଗୁଟେ KFCର ମୋର୍ ପାଖେ ଚଟନି ଥିଲା, ସସ୍, ଆଉ ତାପରେ ସୌମ୍ୟା ଏଇଟା ଫ୍ରେଞ୍ଚ ଫ୍ରାଇଜ୍ ଇହାଦେ ଖାଏମି ବଏଲା, ବେଲେ ଫ୍ରେଞ୍ଚ ଫ୍ରାଇଜ୍ ତ ନାଇଁ ବନେଇ ହୁଏ। ବାକି ଏଇଟା ଯେନ୍ଟା ମିଲଲା ଆଲୁକେ ଭଜା ବନେଇ ନେଇଛେଁ ଆଉ ତାହାକେ ଠକି ନେଇଛେଁ, ସେ ଖାଇ ନେଇଛେ। ଆଉ ଇହାଦେ ଯଦି ବ୍ଲଗ୍ ଭିଡିଓ ଦେଖବା ଆଜକା ବେଲେ ଫେର୍ ଗୁଗାବା। ତ ଦେଖୁନ୍ ଏ ସିନ୍‌ଟା ଆପଣମାନେ ଆଉ ଲାଷ୍ଟ ଦେଖିଥାଉନ୍, ଏ ସିନ୍‌ଟା ଆପଣମାନଙ୍କୁ ଆଉ ନାଇଁ ମିଲେ। ଆଉ ଚାଲୁନ୍, ଆପଣମାନଙ୍କୁ ଟିକେ ଛତ୍ ଉପର୍ ବୁଲେଇ ନେମି। ଛତ୍ ଉପର୍ ଇଟା ହେଇଗଲା। ତ ବସ୍, ଆଉ ଇଟା ପୁରା ଓଭରଅଲ୍ ଘରର ଲୁକ୍ ଏ, ଯେନ୍ ଘରନୁ ଆମେ ରହୁଥିଲୁ। ଆଉ ଇଟାକେ ଛାଡ଼ିକରି ଯିବାର୍‌କେ ଫାଇନାଲି ପଡ଼ବା। ତଲେ ଦୁଇ ଘର୍ ଦେଖୁନ୍ ରହୁଛନ୍ ରେଣ୍ଟରେ। ତ ଚାଲୁନ୍, ଆଜିର୍ ବ୍ଲଗ୍‌ଟା ଇନୁ ଏଣ୍ଡ କରୁଛେଁ। ଆଶା କରମି ଆପଣମାନଙ୍କୁ ଭିଡିଓଟା ଭଲ୍ ଲାଗିଥିବା। ଭଲ୍ ଲାଗଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବେ। Thank you, ନମସ୍କାର, ଜୟ ଜଗନ୍ନାଥ।